ଇ ଭିଡିଓଟା ଆପଣମାନଙ୍କର କାମରେ ଆସବା ଆଶା ନେଇକରି ସ୍ୱାଗତ କରୁଛେଁ ସମ୍ବଲପୁରୀ ଟେକ୍ ଚ୍ୟାନେଲ୍‌କେ। ଆପଣମାନେ ଜାଣୁଥିବେ ଯେ ଛୁଆମାନେ ଭାରି ମୋବାଇଲ୍ ପ୍ରିୟ ହେଇଗଲେନ, ଯେନ୍ଟାକି ଆର୍ ସେମାନେ ବାହାରକେ ଖୁଲି ବୁଲାବୁଲି ଏତେ କରି ନାଇଁ ଯିବା, ମାନେ ମୋବାଇଲରେ ଭିଡିଓ ଦେଖ କି ଗେମ୍ ଖେଲ, ସେଟା ଚାଲି ରହିଛେନ ତାକର୍। ତ ଭିଡିଓ ଦେଖଲେ ଅଧିକାଂଶ ମାନେ ୟୁଟ୍ୟୁବରେ ଦେଖୁଛନ୍, ଯେନ୍ଟାକି ନାଦି ଆଡଭର୍ଟାଇଜ୍, ଯେନ୍ଟା ତାକର୍ ଲାଗି ଉପଯୁକ୍ତ ନାଇଁ, ସେ ଭିଡିଓ ମାନେ ପଲେଇ ଆଉଛେ, ବିଭିନ୍ନ ଆଡଭର୍ଟାଇଜ୍ ମାନେ ପଲେଇ ଆଉଛେ। ତ ସେଟାକେ ଦେଖିକରି ଗୁଗଲ୍ 5-6 ବରଷ ହେଇଗଲାନ ଗୁଟେ ମାନେ ୟୁଟ୍ୟୁବ୍ କିଡ୍ ନାଁରେ ଗୁଟେ ଆପ୍‌ଟେ ଲଞ୍ଚ କରିଛେ, ଯେନ୍ଟାକି ଛୁଆମାନଙ୍କର ଲାଗି ଭାରି ଉପଯୁକ୍ତ ଆଏ। ଭଲ୍ ଆପ୍‌ଟେ ତାକର୍ ଲାଗି, ସେଠୁ ଆଡଭର୍ଟାଇଜ୍ ନାଇଁ, କିଛି ନାଇଁ, ମାନେ ଏନା ଛୁଆମାନଙ୍କୁ ଖାଲି ଦେଖବାରଟା ଉପଯୁକ୍ତ ଆଏ, ସେଟା ଦଉଥିସି ସେ ଭିଡିଓ ମାନେ। ସେ ତାକର୍ ଲାଗି ଏକା ବନା ହେଇଛେ, ଛୁଆମାନଙ୍କର ଲାଗି। ଚାଲୁନ୍, ସେ ଆପ୍‌କେ ଇହାଦିନେ ଇନଷ୍ଟଲ୍ କେନ୍ତା କରି କର୍ମା ଆର୍ ତାର୍ ବ୍ୟବହାର କେନ୍ତା କରି କର୍ମା ଯେ ଦେଖମା। ତ ଇହାଦିନେ ମୁଇଁ ଇଟା ପ୍ଲେ ଷ୍ଟୋର୍‌ରେ ଅଛେଁ, ପ୍ଲେ ଷ୍ଟୋର୍‌ରେ ୟୁଟ୍ୟୁବ୍ କିଡ୍ସ ବୋଲିକରି ସର୍ଚ୍ଚ କରିଦେବି। ମୋରଟା ଆଗରୁ ଇନଷ୍ଟଲ୍ ହେଇଛେ, ଯେନ୍ଟା ହେଥିର ଲାଗି ଅପଡେଟ୍ ବୋଲିକରି ଦେଖଉଛେ। ତ ଇଟାର୍ ରେଟିଂ ବି ଭଲ୍ ଯାଇଛେ, 4.5 ରେଟିଂ ଯାଇଛେ। ଆର୍ ଭଲ୍ ଭଲ୍ କମେଣ୍ଟ ମାନେ ବି କରିଛନ୍ ଇଟା, ରିଭ୍ୟୁ ମାନେ ଦେଖମା ବେଲେ। ତାପରେ ୟୁଟ୍ୟୁବ୍ କିଡ୍‌କେ ଆମେ ଇନ ଓପନ୍ କର୍ମା, ତାର୍ ସେଟଅପ୍ କେନ୍ତା ହେବା ଯେ ଦେଖମା। ତ ଇତାର ଇଣ୍ଟରଫେସ୍ ପହେଲା ଇଣ୍ଟ୍ରୋଡକ୍ସନ୍ ଦଉଛେ, ବହୁତ ଆଟ୍ରାକ୍ଟିଭ୍, ଛୁଆମାନଙ୍କୁ ବହୁତ ପସନ୍ଦ ଲାଗ୍ବା ଭଳିଆ ଲାଗୁଛେ। ଆର୍ ଲୋଡ଼ିଂ ନେଲା। ତ ଇନ ଆପଣ କିଡ୍ ବୋଲିକରି ଲଗ୍ଇନ୍ କରିପାରବେ ଆର୍ ପ୍ୟାରେଣ୍ଟ ବୋଲିକରି ଲଗ୍ଇନ୍ କରିପାରବେ। ତ ଇନ ମୁଇଁ କରବାର୍ ଲାଗି ଚାହେଁ, ପ୍ୟାରେଣ୍ଟ ବୋଲିକରି ଲଗ୍ଇନ୍ କରମି। ନେକ୍ସଟ୍‌କେ କ୍ଲିକ୍ କର୍ମା। ତାପରେ ଇନ ପ୍ୟାରେଣ୍ଟର ବାର୍ଥ ଇୟର୍ ଦେମା। ମୋରଟା ମୁଇଁ ଦେଇ ଦଉଛେଁ। କନଫର୍ମ। ଶୋ ଟେକ୍ସଟ, ଏଟା ଟିକେ ଇଣ୍ଟ୍ରୋଡ୍ୟୁସ୍ ଦେମା ୟୁଟ୍ୟୁବ୍ ତାରଟା। ଶୋ ଭିଡିଓ ହିସାବେ ଦେଖବାର୍ ଲାଗି ଚାହୁଁଛନ୍, ଟେକ୍ସଟ ହିସାବେ ବୋଲୁଛନ୍, ଟେକ୍ସଟ ହିସାବେ ଶୋ କର୍ମା ଆମେ। ଟେକ୍ସଟ ଶୋ କରି ନେକ୍ସଟ୍‌କେ କ୍ଲିକ୍ କର୍ମା। ତାପରେ ଇନ ନିଜର ଇମେଲ୍ ଆଇଡିଟାକେ ସାଇନ୍ କର୍ମା। ତାପରେ ଇନ ଇମେଲ୍ ଆଇଡିର ପାସୱାର୍ଡ ଦେଇଦେମା, ଯେନ୍ଟାକି ମୁଇଁ ଲୁକେଇ ଦେଇଛେଁ, ଏଇଟା ହାଇଡ୍ କରିଦେଇଛେଁ। ଦେଇ ସାରିଲା ପରେ କନଫର୍ମକେ କ୍ଲିକ୍ କର୍ମା। କ୍ଲିକ୍ କଲା ପରେ ଇନ ନିଜର ମାନେ କିଡ୍ସର ନାଁ, ମାନେ ଯେନ୍ ଛୁଆ ଲାଗି ଇଟା ଓପନ୍ କରିଦେବ ତାର୍ ନାଁ, ତାପରେ ଲେଖିଦେଉଛେ ନାଁଟି। ନା ତାର୍ ଏଜ୍ କେତେ ହେଇଥିବା, ମାନେ ସେ ହିସାବେ ତ ଭିଡିଓ ଦେଖାବା ୟୁଟ୍ୟୁବ୍ କିଡ୍‌ରେ। ତ ଆମେ ନିଜର ଛୁଆର ବରଷଟା ଦେଇଦେମା, କେତେ ବରଷ ହଉଛି। ଆଉ ତାନେ ଇନ କେନ୍ ମାସେ ଜନମ ହେଇଥିଲା ଯେ ସେ ମାସଟା ବି ସିଲେକ୍ଟ କରିଦେମା। ଆଉ ଇନ ଗୁଟେ ଯେନ୍ ତଲେ ଦଉଛି ଯେନ୍ ଫଟୋ ଗୁଟେ ଯେନ୍ଟା କି ସିଲେକ୍ଟ କର୍ମା। ଗୁଟେ କରିଦଉଛେ ଯେନ୍ଟା ହଉ। ତାପରେ ନେକ୍ସଟ୍‌କେ କ୍ଲିକ୍ କର୍ମା। ଛୁଆର ବରଷ 5ରୁ 8 ବେଲେ ଇନ ୟଙ୍ଗରକେ ସିଲେକ୍ଟ କରିଦେମି। ତାପରେ ଇନ ୟଙ୍ଗର ହେଲେ ତାର୍ କେନ୍ କେନ୍ ଭିଡିଓ ମାନେ ସେଟାକେ ମାନେ ପ୍ରୋଭାଇଡ଼ କରବା ଯେ, ମାନେ ଏଜ୍ ହିସାବେ ଇଟା ସବୁ ଦେଖେଇ ଦଉଛେ। ମାନେ ବ୍ଲକ୍ ବିଲ୍ କରି ହେମା ଏଇଥୁ, ସେଟା ବି ଦେଖେଇ ହଉଛେ। ତାରପରେ ଆମେ ସିଲେକ୍ଟକେ କ୍ଲିକ୍ କର୍ମା, ରଖି ଯିମା। ଲୋଡ଼ିଂ ନଉଛେ। ତାପରେ ଏଟା ଦେଖେଇଦେଲା 6 ଇୟର୍ ରେଡି ବୋଲିକି, ତ ନେକ୍ସଟ୍‌କେ କ୍ଲିକ୍ କର୍ମା। ଆପଣଙ୍କୁ ଯେନ୍ ଭିଡିଓ ଭଲ୍ ନାଇଁ ଲାଗେ ସେଟା ବ୍ଲକ୍ ବି କରିପାରବେ। ଫିର୍ କହୁଛେ ଏଇଟା ୱାଚ୍ ଏଗେନ୍‌କେ କ୍ଲିକ୍ କରିକି ଆର୍ ଥରେ ସେ ଭିଡିଓକେ ଦେଖିପାରବେ। ଏଟା ଟାଇମ୍ ବି ସେଟିଂ କରି କରି ଛୁଆ କେତେ ଟାଇମ୍ ତକ୍ ଦେଖବା ସେଟ୍ ବି କରିପାରବେ। ଆର୍ ମେନୁ ଏଟା ସେଭ୍ ଭିଡିଓକେ ଅଫଲାଇନ୍ ବି ସେଭ୍ କରିପାରବେ। ଡନ୍‌କେ କ୍ଲିକ୍ କର୍ମା। ଆଗକେ ଯିମା, ଏଟା ଦେଖେଇଦେଲା ଆମର କମ୍ପ୍ଲିଟ୍ ହେଇଗଲା ସେଟଅପ୍। ତାପରେ ଉପର ଆଇକନ୍‌କେ କ୍ଲିକ୍ କରିକି ୟୁଟ୍ୟୁବ୍ ଭିତରକେ ସମି ପାରମା ଇହାଦେ। ବୋଲି। ତାପରେ କମ୍ପ୍ଲିଟ୍ ହେଲା ପରେ ଏଇଟା ଆମର୍ ସବୁ ଜାଗାରେ ଏଇଟା ଛୁଆକର ଭିଡ଼ିଓ ମାନେ ତାକର୍ ଲାଗି ଯେନ୍ଟା ଉପଯୁକ୍ତ ଆସିଯାଇଛେ। ମାନେ ଏଇଟା କାର୍ଟୁନ୍, ଏଜୁକେସନାଲ୍ ଭିଡ଼ିଓ ସର୍ଚ୍ଚ ବି କରିପାରମା, ଏଠାନେ ଦେଇଛେ। ଇହାଦେ ସର୍ଚ୍ଚ କରି ଦେଖମା କାଣା ବାହାରୁଛେ। ଚୁଚୁ ଟିଭି ଛୁଆମାନେ ପ୍ରାୟତଃ ଦେଖସନ୍, ହେଥିର୍ ଲାଗି ଚୁଚୁ ଟିଭିକେ ଆଉ ସର୍ଚ୍ଚ କର୍ମା। ଦେଖୁନ୍, ଚୁଚୁ ଟିଭିର ଭିଡ଼ିଓ ମାନେ ପଲେଇ ଆସ୍ଲା। ଇହାଦେ ଦେଖମା ଓଡ଼ିଆ ଏଜୁକେସନାଲ୍ ଭିଡ଼ିଓ ଆସୁଛେ କି କାଣା ଯେ, ତ ଇନ ଲେଖିଦେମା ଓଡ଼ିଆ ଏଜୁକେସନ୍। ଏ ଅପସନ୍ରେ ପଲେଇ ଆଏମା। ଓଡ଼ିଆର ଏଜୁକେସନ୍ ଭିଡ଼ିଓ ମାନେ ଏଇଟା ପଲେଇ ଆଇଛେ, ତ ଆମେ ଦେଖିକରି ବି ଛୁଆମାନେ ଆରାମସେ ଶିଖିପାରବେ। ତ ଏଇଟା ଛୁଆକର୍ ଲାଗି ବହୁତ ସେଫ୍ଟି ଆର୍ ସିକ୍ୟୋର ଆଏ। ଏଟାକେ ଡାଉନଲୋଡ୍ କରୁନ୍। ତ ୟୁଟ୍ୟୁବ୍ କିଡ୍ସ ଡାଉନଲୋଡ୍ କରିକରି ଆଜିରେ ଏକା ଆପଣମାନଙ୍କୁ ଛୁଆ ୟୁଟ୍ୟୁବ୍ କିଡ୍ସରେ ଭିଡ଼ିଓ ଦେଖାବା ଷ୍ଟାର୍ଟ କରିଦଉନ୍। ସମ୍ବଲପୁରୀରେ ମୋବାଇଲ ତଥା ଟେକ୍ନୋଲୋଜି ଭିଡ଼ିଓ ଦେଖବାର୍ ଲାଗି କୋଶଲି ଟେକ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି କରି ଆମର୍ ସଙ୍ଗେ ଥାଉନ୍, ଭିଡ଼ିଓକେ ଲାଇକ୍, ସେୟାର କରୁନ୍।